ହ୍ୟାଲୋ ଫ୍ରେଣ୍ଡ, ଆପଣମାନଙ୍କୁ ସବକୁ ମୋର୍ ଚ୍ୟାନେଲ୍କେ ସ୍ୱାଗତ। ଆଉ ଆଜିର ଭିଡ଼ିଓ ଦେଖମା ଆମେ ମୂଲା ଶାଗ ରାନ୍ଧବାଟା। ଆଉ ଯଦି ମୋର୍ ଚ୍ୟାନେଲ୍କେ ପହଲା ଆଇଛନ୍ ବୋଇଲେ ସବସ୍କ୍ରାଇବ୍ କରବେ, ଆଉ ଯଦି ଭିଡ଼ିଓଟା ଭଲ୍ ଲାଗବା ଲାଇକ୍ କରବେ, କମେଣ୍ଟ କରବେ। ଏଇଟା ଆମର ମୂଲା ଶାଗ, ଆଉ ଏଇଟା ଆମର ବାଦାମ, ଯେନ୍ଟାକି ମୁଗଫଲି କହେସୁଁ, ଆଉ ଏଇଟା ଆମର ବାଇଗଣ ଅଛେ। ଆଉ ମୂଲା ଶାଗ ରାନ୍ଧବାର୍ ଲାଗି ବାଇଗଣ, ବାଦାମ ଏସବୁ ଦରକାର ହେବା। ଆମର କଢ଼େଇ ବସି ଯାଇଛେ, କଢ଼େଇ ଗରମ ହେଇଗଲାନ। ତାପରେ ଆମର ତେଲ ଦେମା। ତେଲ ଗରମ ହେଇଯାଇଛେ, ତାପରେ ଆମେ ସୋରଷକେ ଦେମା। ତାର ଉପରେ ଆମେ ଲେସୁନକେ ଛାଡ଼ିଦେମା। ଲେସୁନ ଦେଇ ସାରିଲା ପରେ ଆମର ବାଇଗଣକେ ଛାଡ଼ିଦେମା। ଲେସୁନ ଦେଇ ସାରିଲା ପରେ ତାରପରେ ଆମେ ମୂଲା ଶାଗକେ ତାର ଉପରେ ଦେଇଦେମା। ତାପରେ ଭଲସେ ମିକ୍ସ କର୍ମା ତାହାକେ, ବାଇଗଣ ଆଉ ମୂଲା ଶାଗକେ ଭଲସେ ଘାଟମା। ଭଲସେ ଘାଟଲେ କାଣା କି ତେଲଟା ଭଲସେ ଲାଗି ପାରବା ଶାଗର ଉପରେ। ଶାଗର ଉପରେ ଭଲସେ ତେଲ ଲାଗି ଯାଇଛେ। ତାପରେ ଆମେ ଭଲସେ ତାହାକେ ଘାଣ୍ଟି ଦେମା ତାହାକେ। ତାର ଉପରେ ତାପରେ ତାହାକେ ବଟା ହେଇଛେ ବାଦାମକେ ଶାଗ ଉପରେ ଦେଇଦେମା। ବଟା ହେଇଥିଲା ବାଦାମକେ ଶାଗର ଉପରେ ଢଲା ହେଇଛେ। ତାପରେ ଭଲସେ ତାକେ ମିକ୍ସ କର୍ମା। ମୂଲା ଶାଗରେ ବାଦାମ ଦେଲେ ଟିକେ ଭଲ୍ ଲାଗ୍ସି, ଟେଷ୍ଟ ଟିକେ ଅଲଗା ଆସ୍ବା। ତାପରେ ଆମେ ଲୁଣ ଦେଇଦେମା, ଯେତ୍କି ଲାଗ୍ବାର୍ କଥା ତାର୍ ହିସାବେ ଲୁଣ ଦେଇଦେମା। ଆମର୍ ମୂଲା ଶାଗ ରେଡ଼ି ହେଇଗଲାନ। ତାପରେ ବାଦାମ ପାଣି ଯେନ୍ଟା ଅଗଲି ଥିଲା ବାଟଲାଟା, ତା ଉପରେ ଢାଲିଦେମା। ମୂଲା ତରକାରୀ ଆମର ରେଡ଼ି ହେଇଗଲାନ। ମୂଲା ଶାଗ ଆମର ରେଡ଼ି ହେଇଯାଇଛେ। ଆଉ ଟିକେ ସିଝିଗଲେ ହେଇଯିବା ପୁରା। ମୂଲା ଶାଗ ଆମର ରେଡ଼ି ହେଇଗଲାନ ପୁରା। ଆଉ ଟିକେ ସିଝିଗଲେ, ପାଣି ଟିକେ କମିଗଲେ ହେଇଯିବା। ଆମର ମୂଲା ଶାଗ ହେଇଗଲାନ। ପୁରା ଭଲସେ ସିଝି ଯାଇଛେ ସବୁ। ବଢ଼ିଆ ସେଣ୍ଟ ବି ଆଉଛେ। ବହୁତ ବଢ଼ିଆ ହେଇଛେ, ଭଲ୍ ସେଣ୍ଟ ବି ଆଉଛେ। ଆମର ମୂଲା ଶାଗ ପୁରା ହେଇଯାଇଛେ ରେଡ଼ି।